କେଁ ହେଲା ଯେ ପ୍ରଭୁ ଜଗନ୍ନାଥକେ 15 ଦିନ ଲାଗି ଜର୍ ହେଇଥିସି? ମାଧବ ଦାସ, ଯେ କି ଥିଲେ ପ୍ରଭୁ ଜଗନ୍ନାଥଙ୍କର ବଡ଼ ଭକ୍ତ, ସେ ତାଙ୍କର ଭକ୍ତି ଏତ୍କି କରୁଥିଲେ କି ସ୍ୱୟଂ ପ୍ରଭୁ ଜଗନ୍ନାଥ ତାଙ୍କୁ ବହୁତ ଥର ଦର୍ଶନ ଦେଇ ସାରିଥିଲେ। ତାଙ୍କର ପତ୍ନୀର ମୃତ୍ୟୁ ପରେ ସେ ତାଙ୍କର ଗୁଟା ଜୀବନ ପ୍ରଭୁ ଜଗନ୍ନାଥକେ ସମର୍ପିତ କରି ସାରିଥିଲେ। ଲେକିନ ଗୁଟେ ଦିନ ଏନ୍ତା ଆସଲା କି ମାଧବ ଦାସ ବହୁତ ବଡ଼ ବେମାରରେ ପଡ଼ିଗଲେ। ତାଙ୍କର ଶରୀର କାମ କରବାର ବନ୍ଦ ହେଇଗଲା। ଇଟା ଦେଖିକିନା ସ୍ୱୟଂ ପ୍ରଭୁ ଜଗନ୍ନାଥ ଆସିକିନା ତାଙ୍କର ସେବା କରବାରକେ ଲାଗଲେ। ଆଉ ଯେତେବେଲେ ମାଧବ ଦାସର ହୋଶ ଆସଲା, ସେ ଦେଖିଲେ କି ସ୍ୱୟଂ ପ୍ରଭୁ ଜଗନ୍ନାଥ ତାଙ୍କର ସେବା କରୁଛନ୍। ଇଟା ଦେଖିକିନା ମାଧବ ଦାସ ବହୁତ ଭାବ ବିହ୍ୱଳ ହେଇଗଲେ ଆଉ କାନ୍ଦି ପକାଲେ। ଆଉ କାନ୍ଦି କାନ୍ଦି ପ୍ରଭୁ ଜଗନ୍ନାଥକେ କହିଲେ କି, ପ୍ରଭୁ, ଆପଣ ତ ତ୍ରିଲୋକର ନାଥ, ଆଉ କେଁ ହେଲା ଯେ ମୋର୍ ଇ ବେମାରକେ ଘାଇକିରେ ଠିକ୍ କରି ନାଇଁ ଦେଲେ? ତ ପ୍ରଭୁ ଜଗନ୍ନାଥ ହସିକିନା ମାଧବ ଦାସକେ କହିଲେ କି, ଯଦି ମୁଇଁ ତୋର୍ ବେମାରକେ ଘାଇକିରେ ଠିକ୍ କରି ନାଇଁ ଥିତି ବେଲେ ତୋତେ ଇ ଦୁଃଖ ଭୋଗବାର୍ ଲାଗି ଆଉ ଗୁଟେ ଜନ୍ମ ନେବାରକେ ପଡିଥିତା, ଯେନ୍ଟା କି ମୁଇଁ ନାଇଁ ଚାହେଁ। ଲେକିନ ଆହୁରି 15 ଦିନ ତୋତେ ଇ ଦୁଃଖ ଭୋଗବାରକେ ଅଛେ, ଯେନ୍ଟା କି ମୁଇଁ ଆଏଜ୍ ଠାନୁ ମୋର୍ ନିଜର୍ ଉପରକେ ନଉଛେ। ହେଥିର୍ ଲାଗି ଆଏଜ୍ ତକର୍ ମାଧବ ଦାସର ଦୁଃଖକେ 15 ଦିନ ଲାଗି ସ୍ୱୟଂ ପ୍ରଭୁ ଜଗନ୍ନାଥ ଜର୍ ହିସାବରେ ତାଙ୍କର୍ ଦେହେ ଭୋଗ କରୁଛନ୍। ହେଥିର୍ ଲାଗି ତ ସେମାନଙ୍କୁ କୁହାଯାଏସି କି ଜଗତର ନାଥ ଜଗନ୍ନାଥ ବୋଲିକିନା। କାଣା ଆପଣମାନେ କେବେ ଜଗନ୍ନାଥ ପୁରୀ ଯାଇଛନ୍ କେଁ? କମେଣ୍ଟରେ ବତାବେ। ଆଉ ସମ୍ବଲପୁରୀରେ ଏନ୍ତା ନୂଆ ନୂଆ ଫ୍ୟାକ୍ଟ ଭିଡିଓ ଦେଖବାର୍ ଲାଗି ଆମର୍ ଚ୍ୟାନେଲକେ ସବସ୍କ୍ରାଇବ କର।